ଆଜ୍ଞା ନମସ୍କାର। ବିଜୟ କୁମାର ମେହେର ହୋଲସେଲ ଗୁଦାମକେ ଆପଣମାନକୁ ଆଉ ଥରେ ସ୍ୱାଗତ। ତ ଆଜି ଆମର ନିକେ ଫେର୍ ଆସିଯାଇଛେ କିଛି ନୂଆ କଲେକ୍ସନ, ଯେନ୍ଟା କି ଟ୍ରାଡିସନାଲ ପ୍ୟାଟର୍ନ ଉପରେ ମହୁଲ ବେତା, ଡାଲଖାଇ, ହେନ୍ତା ଉପରେ ଆଜି କିଛି ନୂଆ କଲେକ୍ସନ ହେଇଛେ, ଯୋଉଟା କି ବହୁତ ଲୋକ ଡିମାଣ୍ଡ ହଉଛେ। ତ ସେ ଦିନ ଉପରେ ହିଁ ଆଜି ଆସିଛେ। ତ ଆଜି ଆମେ ଦେଖମା, ପହଲା ବହୁତ ସୁନ୍ଦର କଲରଟେ ହେଇଛେ। ଆଡ୍ରେସଟା ହଉଛେ ବଲାଙ୍ଗୀର ଠିକାଦାର ପଡା ଛକ, ଯେନ୍ଟା କି ଆମର SBI ATM ଅଛେ, ତଲେ ଉପରେ ଦୁକାନଟା ଅଛେ। ଆମର ଠିକାଦାର ପାଟଣାଗଡ଼ ଯିବା ରାସ୍ତାରେ ଯେ ଆମର ବ୍ରିଜଟା ଅଛେ, ଲକ୍ଷ୍ମୀ ବ୍ରିଜଟା ଅଛେ, ତାର ଡେଗଲା ପରେ ଯେନ୍ ଛକଟା ଅଛେ, ଏଟା ହଉଛେ ଠିକାଦାର ପଡା ଛକ। ତ ଏ ଠିକାଦାର ପଡା ଛକରୁ ଜଷ୍ଟ ରାଇଟ ସାଇଡ ଟିକେ ଆସବେ, ତ ହେନ ତଲେ SBI ATM ଅଛେ, ଉପରେ ଆମର ଦୁକାନଟା ଅଛେ। ଆଉ ଗୁଟେ କହୁଛୁ ଆଜ୍ଞା, ଆପଣମାନେ ଯେମାନେ ବି ଶାଢୀ ନଉଛନ୍, ପହଲା ଶାଢୀ ନେବାର ଆଗରୁ ଭଲସେ ଚେକ୍ କରବେ ଟୋଟାଲ, କେନ୍ କଣାଟେ କି କାଣାଟେ ଥାଇପାରେ, ଥିଲେ ଯଦି ବାଇ ଚାନ୍ସ ଥିବା ବେଲେ ଏକ୍ସଚେଞ୍ଜ ହେଇପାରବା। ଯଦି ଆପଣ ଘରକେ ନିବେ, ସବୁ ଚେକ୍ କରବେ ଆଉ ବ୍ଲାଉଜ ପିସଟା କାଟବେ। କାଏଁ ଯଦି ବ୍ଲାଉଜ ପିସ୍ କାଟିଦେଲେ ଆମେ ଆଉ ରଖି ନାଇଁ ପାରୁନ, ତ ଆପଣ ଘରକେ ନେଇକିରି ସବୁ ଟୋଟାଲ ଚେକ୍ କରବେ ଆଉ ବ୍ଲାଉଜ ପିସଟା କାଟବେ। ତ ଆଜି ଦେଖମା ଆଜ୍ଞା, ବହୁତ ସୁନ୍ଦର କଲରଟେ ଦେଖମା ମହୁଲ ବେତାର, ଯେନ୍ଟା କି ଆମର ମେହେନ୍ଦି ଗ୍ରୀନ ଟାଇପର କଲରଟେ ହେଇଛେ, ଯେନ୍ଟା କି ବହୁତ ବଢିଆ ଲାଗବା। ବହୁତ ସୁନ୍ଦର କାମ ସାଙ୍ଗେ ହେଇଛେ। ଦେଖୁନ୍, ମହୁଲ ବେତା ଶାଢୀ, ବହୁତ ଲୋକ ଡିମାଣ୍ଡ ରହିଛି ଟ୍ରାଡିସନାଲ ପ୍ୟାଟର୍ନ ଉପରେ ଶାଢୀ, ତ ସେ ଟ୍ରାଡିସନାଲ ଉପରେ ହିଁ ଆସିଛେ। ଦେଖୁନ୍, ଗୁଟେ ବଢିଆ ସୁନ୍ଦର ଆଞ୍ଚଲ ସାଙ୍ଗେ ଆମେ ଧରି ଆନୁଛୁ ମହୁଲ ବେତା ଶାଢୀ। ଦେଖୁନ୍, ଟୋଟାଲ ବଡିଟା ଦେଖୁନ୍, ଗୁଟେ ବଢିଆ କଲରରେ ଅଛେ, ପୁରା ଗ୍ରୀନ ଟାଇପର କଲରଟେ ଅଛେ। ଲେଟେଷ୍ଟ ଲାଗବା ଡିଜାଇନଟା, ବହୁତ ସୁନ୍ଦର ଲାଗବା କଲରଟା। ଆଞ୍ଚଲଟା ବି ବହୁତ ବଢିଆ କଫି କଲରରେ ଆଞ୍ଚଲଟା ବନିଛେ। ଏଟା ତାର ଆଞ୍ଚଲଟା ଟୋଟାଲ ଆସିଯିବା, ଆଉ ଏଟା ତାର ଟୋଟାଲ ବଡିଟା ଆସବା। ଏଟା ଆପଣଙ୍କୁ ଫାଇନାଲ ପଡ଼ିଯିବା 8500 ଟଙ୍କା ପଡ଼ବା, ଯେନ୍ଟା କି ଫାଇନାଲ ପ୍ରାଇସ୍ ହିଁ ବତା ହଉଛେ ଆପଣଙ୍କୁ, ଫିକ୍ସ ପ୍ରାଇସ୍ ହିଁ ବତା ହଉଛେ। 8500ରେ ଶାଢୀଟା ମିଲିଯିବା। ଏଟା ଦୁଇରେ ତାର ବ୍ଲାଉଜ ପିସଟା ବି ୱାର୍କ କାମ ରହିବା, ପ୍ରିଣ୍ଟେଡ ବ୍ଲାଉଜ ପିସରେ ରହିଯିବା ଶାଢୀଟା। ଦେଖୁନ୍ କେତେ ବଢିଆ ଲାଗବା ଶାଢୀଟା, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଅଛେ। ପୁରା ବହୁତ ୟୁନିକ୍ ୟୁନିକ୍ ପ୍ୟାଟର୍ନ ସାଙ୍ଗେ ଶାଢୀଟା ବନିଛେ। ମାହୁଲ ବେତା ଶାଢୀ। ଦେଖୁନ୍ କେନ୍ତା କାମ ହେଇଛେ ଯେ, ଯେନ୍ଟା କି ଆପଣଙ୍କୁ ମାତ୍ର 8500 ଟଙ୍କା ପଡ଼ବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା, ବଢିଆ ୟୁନିକ୍ ରହବା। କାମ ବି ତାର ନୂଆ ରହବା, ଡିଜାଇନ ବି ବଢିଆ ରହବା, ଆଉ ତାର କଲର ବି ବହୁତ ସୁନ୍ଦର ଲାଗବା, ସାଇନିଂ କଲର ରହବା, ଡବଲ କଲର ରହବା। ଏବେ ଆଉ ଗୁଟେ ଦେଖମା, ତାର ଆଉ ଗୁଟେ କଲର ଅଛେ ଆମର ପାଖେ। ଏଟା ଗୁଟେ ବି ବଢିଆ କଲରଟେ। ଦେଖୁନ୍, କଲର ମାନେ ନୂଆ ଆଇଛେ, ଇ କଲର ନାଇଁ ଆଇଥିନ୍ କେବେ, ପହଲା ଆଇଛେ। ଏଟା ବି ବହୁତ ସୁନ୍ଦର କଲରଟେ। ଦେଖୁନ୍, ବଢିଆ ବଢିଆ ଲାଗବା, ବଡି ବି ବଢିଆ ଲାଗବା, ତାର ବର୍ଡର ବି ବଢିଆ କଫି କଲରରେ ଆସିଯିବା ଆପଣଙ୍କୁ। ଦେଖୁନ୍, ବଢିଆ ସୁନ୍ଦର କାମ ସାଙ୍ଗେ ଆସିଯିବା। ଟୋଟାଲ ବଡିଟା ଦେଖମା, ଏଟା ବି ବ୍ଲାଉଜ ପିସଟା ଦେଖୁନ୍, ପୁରା ଟୋଟାଲ ବଡିଟା ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ଲାଗବା ଯେ। ତାର ବ୍ଲାଉଜ ପିସଟା ୱାର୍କ କାମ ଆସବା, ସେମ୍ ପ୍ରାଇସ୍ 8500 ଟଙ୍କା ପଡ଼ବା। ଏଟା ବି ଖୁଲିକିନା ହିଁ ଦେଖୁଛୁ ଆପଣଙ୍କୁ। ଆପଣମାନେ ଯଦି ଅନଲାଇନ ଅର୍ଡର କରବାକେ ଚାହୁଁଛନ୍ ବେଲେ ଆମର ଆଡ୍ରେସରେ ଆପଣ ଅନଲାଇନ ଅର୍ଡର କରିପାରବେ। ଦେଖୁନ୍, ମାତ୍ର 8500 ଟଙ୍କାରେ ଆପଣଙ୍କୁ ଶାଢୀଟା ମିଲିଯିବା, ଯେନ୍ଟା କି ବହୁତ ଜବରଦସ୍ତ ସାଙ୍ଗେ ଡିଜାଇନଟା ମିଲିଯିବା। ଦେଖୁନ୍, ତାର ଆଞ୍ଚଲଟା ବି ଦେଖୁନ୍, କେତେ ସୁନ୍ଦର, କେତେ ବଢିଆ ହେଇଛେ, ବ୍ଲାଉଜ ପିସ୍ ୱାର୍କ କାମ ସାଙ୍ଗେ ହେଇଛେ। ଆମର ଦୁକାନଟା ଅଛେ ବଲାଙ୍ଗୀରରେ ଅଛେ, ଯେନ୍ଟା କି ଠିକାଦାରପଡା ଛକରେ ଅଛେ। ଏବେ ଦେଖମା ଆଉ ଗୁଟେ ପୁରା ସୁନ୍ଦର କଲର ଉପରେ ଅଛେ ଡାଲଖାଇ, ଯେନ୍ଟା କି ଡାଲଖାଇ ଶାଢୀ ବହୁତ ଲୋକ ଖୋଜସନ୍। ଡାଲଖାଇ ଶାଢୀ ଟ୍ରାଡିସନାଲ ପ୍ୟାଟର୍ନ ଉପରେ ହିଁ ଅଛେ। ଦେଖୁନ୍, କେନ୍ତା ଲାଗୁଛେ। ଦେଖୁନ୍, କଲରଟା ଜବରଦସ୍ତ କଲର ଲାଗବା, ପୁରା କଫି କଲରରେ କାମ ରହବା, ପୁରା ଜବରଦସ୍ତ ରହବା। ଆଞ୍ଚଲଟା ଦେଖୁନ୍, ସେହି ଆଞ୍ଚଲରେ ଆସିଯିବା ଆମର ଗୁଟେ ଗାଁ ପରିବେଶ, ଆମ ଗାଁ ଆଞ୍ଚଲରେ ଆସିଯିବା। ଆଉ ତାର କଲରଟା ବି ବହୁତ ୟୁନିକ୍ ଆଉ ବଢିଆ ସୁନ୍ଦର ରହବା। ପୁରା ଲେମନ ୟେଲୋରେ ଅଛି କଲରଟା, ମସ୍ତ ଲାଗବା ପୁରା ଶାଢୀଟା, ପୁରା ଝକାସ କରବା ପାଟ ଲେଖାନ୍ତା, ଯେ ପିନ୍ଧିଲେ ଭୁଲି ନାଇଁ ପାରନ୍ ଶାଢୀଟା, ହେନ୍ତା ହିଁ ଲାଗବା ଶାଢୀଟା। ଶାଢୀ ପିନ୍ଧିଥିବେ ବେଲେ ପୁରା ସୁନା ଲେଖା ଲାଗୁଥିବା କଲରଟା ଶାଢୀର। ଦେଖୁନ୍ କେନ୍ତା ଲାଗୁଛେ କଲର ଡିଜାଇନଟା। ତାର କଲର ଲାଗି ଏଟା 200 ଅଧିକା ଅଛେ, 7700 ଟଙ୍କା ଏଟା ପଡବା ଆପଣ, ସରି, 8700 ଟଙ୍କା ପଡବା ଏଟା ଆପଣଙ୍କୁ। କାହିଁକି ସବୁ ସମାନ ନି ହୁଏ, ତାର କଲର ଲାଗି 100-200 ବି ବଢସି। ତ ଆପଣଙ୍କୁ ଏଟା 8700 ଟଙ୍କା ପଡବା ଆପଣଙ୍କୁ। ଦେଖୁନ୍, ଦେଖେଇ ଦଉଛେଁ ଡିଜାଇନଟା କେନ୍ତା ଲାଗୁଛେ, କାମଟା ବି କେତେ ବଢିଆ ୟୁନିକ୍ ହେଇଛେ, ଆଉ ତାର କଲର ବି ବହୁତ ସୁନ୍ଦର ହେଇଛେ। ଦେଖୁନ୍, ବଢିଆ ୟୁନିକ୍ ସାଙ୍ଗେ ଆସିଯିବା, ଯେନ୍ଟା କି ଆପଣଙ୍କୁ ମାତ୍ର 8700 ଟଙ୍କା ପଡବା। ଫେର୍ ତାର ଆଉ ଗୁଟେ କଲର, ବଢିଆ କଲରଟେ ଅଛେ, ବହୁତ ଲୋକ ଖୋଜସନ୍ ଇ କଲର ମାନେ। ଦେଖୁନ୍, ତାର ବର୍ଡରଟା ନୂଆ ଟାଇପର ବର୍ଡର ଟିକେ ଦେବା ଏଇଟା। ଆମର ପତର ଗ୍ରୀନରେ ଯେନେ ଆଉଛେ କେଁ, ପତର ଗ୍ରୀନ କଲରରେ ଅଛେ। ଏଟା ବି ବଢିଆ ସୁନ୍ଦର ଆଞ୍ଚଲଟେ ଦିଏ, ଡାଲଖାଇ ଆଞ୍ଚଲଟେ ଦେଇଛେ, ଖୁଶ ହେଇଯିବେ ଶାଢୀଟା, ଯେନ୍ଟା କି 8500 ଟଙ୍କା ଆସିଯିବା ଶାଢୀଟା। ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ଆସିଯିବା। କଲରଟା ବି ଦେଖୁନ୍, ପୁରା ବହୁତ ସୁନ୍ଦର ଲାଗବା। ଆଉ ତାର ଆଞ୍ଚଲଟା ବି ଦେଖିଲେ ବହୁତ ଖୁସି ହେଇଯିବେ ପୁରା। ଦେଖୁନ୍, ଡାଲଖାଇର ତାର ଆଞ୍ଚଲଟା ଆସିଯିବା, ସେମ୍ ପ୍ୟାଟର୍ନରେ ଆସିଯିବା। ବ୍ଲାଉଜ ପିସ୍ ଟା ବି ଏଟା ପ୍ରିଣ୍ଟେଡ ରେ ରହବା। ଦେଖୁନ୍, ବ୍ଲାଉଜ ପିସ୍ ବି ଦେଖେଇଦେମା ଏଟା। ଏଟା ବି ସେମ୍ ପ୍ରାଇସ୍ 8500 ଟଙ୍କା ପଡବା ଆପଣଙ୍କୁ, ଦେଖେଇ ଦଉଛେଁ। ବହୁତ ସୁନ୍ଦର ପତର ଗ୍ରୀନ୍ ଟାଇପ ରେ କଲର ରେ ଆସିଯିବା। ଆପଣ ମାନେ ଆସୁନ୍, ଭିଜିଟ କରୁନ୍ ଆପର ଦୁକାନ କେ, ଦେଖୁନ୍ କେନ୍ତା ଲାଗବା ଏ ଶାଢ଼ୀଟା ପିନ୍ଧଲା ପରେ। ବହୁତ ୟୁନିକ୍ ୟୁନିକ୍ ଲାଗବା ଶାଢ଼ୀଟା ଯେତେବେଲେ ପିନ୍ଧମା। ବ୍ଲାଉଜ ପିସ୍ ଟା ତା ପ୍ରିଣ୍ଟେଡ ରେ ଆସିଯିବା। ଦେଖୁନ୍, ତାର ବ୍ଲାଉଜ ପିସ୍ ଟା ଏଟା ଆସିଯିବା। ମାତ୍ର 8500 ଟଙ୍କା ଏଟା ପଡବା। ତାର ଆଉ ଗୁଟେ କଲର ଅଛେ ଆମର ପାଖେ, କଫି କଲର ଅଛେ। ବହୁତ ଡିମାଣ୍ଡ ହେଲା ବୋଲିକିରି ଆମେ ବସି ବୁନକାର କେ ରଖଲୁ ଇ ଶାଢ଼ୀଟା। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍, ବଢିଆ ଲାଗବା। କଫି କଲର ରେ ରେଡ କଲର ବର୍ଡର ଅଛେ। ଏଟା ସରି ଯାଇଥିଲା, ଫେର ଆସି ଯାଇଛେ ଆମର ଦୁକାନ କେ। ଆଞ୍ଚଲଟା ପୁରା ରେଡ କଲର ରେ ରହବା, ବର୍ଡରଟା ବି ରେଡ କଲର ରେ ରହବା, ମାଛ ବର୍ଡର ସାଙ୍ଗେ ଆସିଯିବା ଆଞ୍ଚଲଟା। ଦେଖୁନ୍ ଟୋଟାଲ ବଡିଟା, ଆଉ ଏଟା ତାର ଟୋଟାଲ ଅଲ୍ ବଡିଟା ଆସବା। ଦେଖୁନ୍, କଫି କଲର ରେ ଅଛେ, ପୁରା ଜବରଦସ୍ତ ଲାଗବା ଶାଢ଼ୀଟା, ପୁରା ୟୁନିକ୍ ୟୁନିକ୍ ନୂଆ ନୂଆ ଲାଗବା ଶାଢ଼ୀଟା, ପ୍ରିଣ୍ଟ ବି ସବୁ ନୂଆ ଲାଗବା, ଆଉ ତାର ପୁରା ଟୋଟାଲ ଅଲ୍ ଡିଜାଇନ ବି ପୁରା ନୂଆ ଲାଗବା। ଦେଖୁନ୍, ଏଟା ବି ସେଇ ବ୍ଲାଉଜ ପିସ୍ ପ୍ରିଣ୍ଟେଡ ରେ ଅଛେ। ଦେଖୁନ୍ କେନ୍ତା କାମ ହେଇଛେ ଯେ, 8500 ସାଙ୍ଗେ ଆସିଯିବା। ଏଟା ଦେଖୁନ୍, ତାର ବ୍ଲାଉଜ ପିସ୍ ଟା ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା, ବହୁତ ୟୁନିକ୍ ଲାଗବା, ୟୁନିକ୍ ୟୁନିକ୍ ପ୍ୟାଟର୍ନ ସାଙ୍ଗେ ହେଇଛେ। ଏବେ ଆଉ ଗୁଟେ ଦେଖମା ଡାଲଖାଇ, ସବୁ କଲର ର ଡାଲଖାଇ ଶାଢ଼ୀ ଆସିଯାଇଛେ। ଦେଖୁନ୍, ଆପଣମାନଙ୍କୁ ଯେନ୍ କଲର ଭଲ ଲାଗୁଛେ, ଆପଣ ମାନେ ନେଇ ପାରବେ। ପ୍ରାଇସ୍ ଟା ସେମ୍ ଅଛେ, କଲର ମାନେ ଡିଫରେଣ୍ଟ ଡିଫରେଣ୍ଟ କଲର ରେ ଅଛେ। ଦେଖୁନ୍, ଖୁଶ ହେଇଯିବେ ଆପଣ ମାନେ ଶାଢ଼ୀ ପିନ୍ଧଲା ପରେ। ଟ୍ରେଡିସନାଲ ପ୍ୟାଟର୍ନ ମାନେ ଉପରେ ଅଛେ। ବହୁତ ଡିମାଣ୍ଡ ଥିଲା ଏଇ ଶାଢ଼ୀର, ଆମେ ଦେଇ ନାଇଁ ପାରୁଥିଲୁ, ଲୋକ ବହୁତ ମାଗୁଥିଲେ ଟ୍ରେଡିସନାଲ ପ୍ୟାଟର୍ନ ଉପରେ। ଦେଖୁନ୍, ପୁରା ମସ୍ତ ଲାଗବା, ସାଇନିଂ କଲର ସାଙ୍ଗେ ଆସିଯିବା ଶାଢ଼ୀଟା, ପୁରା ୟୁନିକ୍ ଲାଗବା, ପୁରା ୟୁନିକ୍ ଲାଗବା। ତାର ଆଞ୍ଚଲଟା ବି ବହୁତ ସୁନ୍ଦର ବଢିଆ ରହବା। ଦେଖୁନ୍, ଟୋଟାଲ ବଡିଟା ଦେଖେଇ ଦଉଛେଁ। ଏଟା ବି ସେଇ ବ୍ଲାଉଜ ପିସ୍ ୱାର୍କ ରେ ଶାଢ଼ୀଟା ଆସିଯାଇଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ଏଟାର ବ୍ଲାଉଜ ପିସ୍ ଟା ଏଟା ରହବା। ଏଟା ଟୋଟାଲ ଅଲ୍ ବଡିଟା ଦେଖୁନ୍ କେନ୍ତା ଲାଗୁଛେ, କଲରଟା ବି ବଢିଆ ଲାଗବା, ଏଇଟା ବି ବଢିଆ ସୁନ୍ଦର କାମ ହେଇଛେ। ଦେଖୁନ୍, ବଢିଆ ସୁନ୍ଦର କାମ ସାଙ୍ଗେ ହେଇଛେ ଶାଢ଼ୀଟା, ପୁରା ନୂଆ ନୂଆ ଲାଗବା ଶାଢ଼ୀଟା। ଏଟା ତାର ଆଞ୍ଚଲଟା ଆସିଯିବା, ଆଉ ଏଟା ତାର ଟୋଟାଲ ଅଲ୍ ବ୍ଲାଉଜଟା ଆସବା। ଦେଖୁନ୍, ପ୍ରିଣ୍ଟେଡ ବ୍ଲାଉଜ ପିସ୍ ରେ ଆସିଯିବା, 8500 ଟଙ୍କା ଫାଇନାଲ ପ୍ରାଇସ୍ ପଡବା। ଏବେ ତାର ଆଉ ଗୁଟେ କଲର ଦେଖମା, ବଢିଆ କଲରଟେ ଅଛେ ଏଟା ବି। ଦେଖୁନ୍। ଏ ବଢିଆ ଲାଗବା, ସୁନ୍ଦର ଲାଗବା। କେନ୍ତା ଲାଗୁଛେ କଲରଟା ଦେଖୁନ୍। ରେଡ କଲର ଆଞ୍ଚଲ ସାଙ୍ଗେ ଅଛି ଡିଜାଇନଟା, ମେହେନ୍ଦି କଲର ତାର ବଡି, ଟୋଟାଲ ବଡିଟା ଆସିଯିବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ ଲାଗବା। ସିଙ୍ଗଲ ବର୍ଡର ରେ ଆସିଯିବା ଏଟା। ଦେଖୁନ୍, କାମଟା କେନ୍ତା ଲାଗୁଛେ ଡାଲଖାଇର। ଏଇ ଦେଖୁନ୍, ଖୁଲିକିନା ଦେଖୁଛୁ ଏଟାକେ ବି। ଏଟା ବ୍ଲାଉଜ ପିସ୍ ଟା ପ୍ଲେନ ରେ ଆସିଯିବା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା। ବଢିଆ ସୁନ୍ଦର ସୁନ୍ଦର କାମ ସାଙ୍ଗେ ଶାଢ଼ୀଟା ଆସିଛେ, ଯେନ୍ଟା କି ଆପଣଙ୍କୁ ପିନ୍ଧଲା ପରେ ପୁରା ନୂଆ ଲୁକ୍ ଟା ଦେଇଦେବା ଶାଢ଼ୀର। ଦେଖୁନ୍ କେନ୍ତା ଦେଇଛେ ଡିଜାଇନଟା, ଆଉ ତାର ବ୍ଲାଉଜ ଟା ପ୍ଲେନ ରେ ଆସିଯିବା। 8200 ଟଙ୍କା ପଡବା ଏଟା ଆପଣଙ୍କୁ। ଏବେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର କଲର ଟେ ହେଇଛେ, ଲେମନ ୟେଲୋ ରେ ବହୁତ ବଢିଆ ଡିଜାଇନ ଟେ ଆସିଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀ। ଦେଖୁନ୍, ତାର ଧଡ଼ି ବି ନୂଆ ଟାଇପ ର ଧଡ଼ିଟେ ଆସିଯିବା, ପୁରା ମସ୍ତ ଲାଗବା ଶାଢ଼ୀଟା। ଆମର କୋଣାର୍କ ଚକ୍ର ଥିମ୍ ଉପରେ ହିଁ ଶାଢ଼ୀଟା ବନିଛେ। ଦେଖୁନ୍, ତାର ଧଡ଼ିଟା ଦେଖୁନ୍, ପୁରା ନୂଆ ଦେଇଛେ। ଆଞ୍ଚଲ ବି ସେ ଚକ୍ର, କୋଣାର୍କ ଚକ୍ର ଉପରେ ଡିଜାଇନଟା ବନିଛେ, ଆଉ ତା କଲର ବି ବଢିଆ କଲର ବନିଛେ। ଦେଖୁନ୍, 8700 ଟଙ୍କା ଏଟା ବି ପଲେଇ ଆସବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢିଆ କାମ ସାଙ୍ଗେ ହେଇଛେ, ପୁରା ୟୁନିକ୍ ଧଡ଼ି ବି ଦେଇଛେ, ଆଉ ତାର କଲର ବି ପୁରା ଜବରଦସ୍ତ କଲର ଦେଇଛେ। ଏଟା ତାର ଆଞ୍ଚଲଟା ଦେଇଛେ, ଦେଖୁନ୍, ଚକ୍ର ଆଞ୍ଚଲ ଦେଇଛେ। 8700 ଟଙ୍କା ଏଟା ଆପଣଙ୍କୁ ପଡବା ଫାଇନାଲି। ଦେଖୁନ୍, ଆପଣଙ୍କୁ ଖୁଲିକିନା ଦେଖଉଛେଁ ଡିଜାଇନଟା, ଜାନି ପାରବେ ଆପଣ କେନ୍ତା ଲାଗୁଛେ ଯେ, କେତେ ଜବରଦସ୍ତ ଲାଗବା ଶାଢ଼ୀଟା। ଦେଖୁନ୍, ତାର ଧଡ଼ି ଟିକେ ନୂଆ କରିଦେଇଛେ, ପୁରା ୟୁନିକ୍ କରିଦେଇଛେ, ଯେନ୍ଟା କି ଆପଣ ମାନେ ପିନ୍ଧିଲେ ବହୁତ ସୁନ୍ଦର, ବହୁତ ବଢିଆ ଲାଗବା ଡିଜାଇନଟା। ଚକ୍ରର ଡିଜାଇନ ସାଙ୍ଗେ ବନିଛେ ଡିଜାଇନଟା, ଆଉ ତାର କାମ ବି ବଢିଆ ଜବରଦସ୍ତ ବନିଛେ। ନା ହେଇଛେ, ଦେଖୁନ୍ ତାର ମେହନତଟା, କେତେ ମେହନତରେ ବନା ହେଇଛେ ଶାଢ଼ୀଟା, ପୁରା ନୂଆ ଲୁକ୍ ରେ ଆସିଯିବା। ଆଞ୍ଚଲଟା ବି ଦେଖମା ବେଲେ ପୁରା ନୂଆ ସୁନ୍ଦର ଲାଗବା, ଯେନ୍ଟା କି 8700 ଟଙ୍କା ଏଟା ଆପଣଙ୍କୁ ପଡିଯିବା। ଏବେ ଆଉ ଗୁଟେ ଦେଖମା, ସିମେଣ୍ଟ କଲର ନବକୋଠି କାଇଁ ଗଲା, ନବକୋଠି ଡିଜାଇନ ଉପରେ ଗୁଟେ ଅଛେ। ଦେଖୁନ୍, ସିମେଣ୍ଟ କଲର ନବ, ହେ ହେ ନବକୋଠି କେନ ତ, ଏ ଗୁଟେ ଦେଖୁନ୍, ବଢ଼ିଆ ସୁନ୍ଦର ଲାଗ୍ବା। ନବକୋଠିରେ ବହୁତ ଲୋକ ଡିମାଣ୍ଡ ରହେସି। ପିଙ୍କ କଲର, ବ୍ଲୁ କଲର ବର୍ଡର ଦେଇଛେ ନବକୋଠି, ଯେନ୍ଟା କି ଫାଇନାଲ ଆପଣଙ୍କୁ 7500 ଟଙ୍କା ପଡ଼ବା। ପୁରା ଫାଇନାଲ ପ୍ରାଇସ୍ କଥା ହଉଛେ। ନବକୋଠି ନଅଟା କୋଠିଆ ହେଇନା, ନଅଟା ଚିହ୍ନା ରହେବା, ସେଟା ହିଁ ନବକୋଠି। ଦେଖୁନ୍, ନବକୋଠିରେ ପୁରା ନୂଆ କଲର ଆଇଛେ, ଆମର ବ୍ଲୁ କଲର, ପିଙ୍କରେ ବ୍ଲୁ କଲର ତାର ବର୍ଡର ସାଙ୍ଗେ ଅଛେ ଡିଜାଇନଟା, ମସ୍ତ ଜବରଦସ୍ତ ବନିଛେ। କୋଣାର୍କ ଚକ୍ରର ତାର ଆଞ୍ଚଲଟା ଅଛେ, ବ୍ଲୁ କଲର ବର୍ଡର ଅଛେ ଆଉ ବ୍ଲୁ କଲର ଧଡ଼ି ଅଛେ, ଯେନ୍ଟା କି ଆପଣଙ୍କୁ 7500 ଟଙ୍କା ଫାଇନାଲ ପଡ଼ିଯିବା। ଦେଖୁନ୍, ଆପଣମାନକେ ଯାହାକେ ବି ଦରକାର ଅଛେ, ଆପଣ ଆସିକିନା ନେଇ ପାରବେ ଶାଢ଼ୀଟା। ଆମର ଦୁକାନଟା ଅଛେ ବଲାଙ୍ଗୀର ଠିକାଦାରପଡ଼ା ଛକରେ। ଏବେ ତାର ଆଉ ଗୁଟେ ନୂଆ କଲର ପଲେଇ ଆଇଛେ, ଗ୍ରେ କଲର, ସିମେଣ୍ଟ କଲର। ଇ କଲରଟା ବି ବହୁତ ଲୋକ କମ୍ ଆସିଛେ, ପହଲା କରି ନୂଆ କରି ଆସିଯାଇଛେ, ସିମେଣ୍ଟ କଲରରେ ଆସିଯାଇଛେ। ଦେଖୁନ୍, ଆପଣ ଖୁଶ ହେଇଯିବେ ଶାଢ଼ୀଟା ପିନ୍ଧଲା ପରେ। ଟୋଟାଲ ଆଞ୍ଚଲଟା ଚକ୍ର ଆଞ୍ଚଲରେ ଆସିଯିବା, ଆଉ ତାର ଡିଜାଇନଟା ବି ବଢ଼ିଆ ରହବା। ଏଟା ବି ଆପଣଙ୍କୁ ଫାଇନାଲ 7500 ଟଙ୍କା ହିଁ ପଡ଼ବା। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା। ନବକୋଠି ଉପରେ ଡିଜାଇନ ଅଛେ, ଯେନ୍ଟା କି ବହୁତ ୟୁନିକ୍ ପ୍ୟାଟର୍ନ ହେ। ଦେଖୁନ୍, ବଢ଼ିଆ ସୁନ୍ଦର କାମ ସାଙ୍ଗେ ଆସିଯିବା, ଯେନ୍ଟା କି ମାତ୍ର 7500 ଟଙ୍କା ପଡ଼ବା। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯିବା। ଟୋଟାଲ ବଡିଟା ଦେଖମା ବେଲେ ପୁରା ୟୁନିକ୍ ପ୍ୟାଟର୍ନ, ଅଫିସିଆଲି ପ୍ୟାଟର୍ନ ହେ। ଦେଖୁନ୍, କେନ୍ତା ଲାଗୁଛେ ଇ ଶାଢ଼ୀଟା। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯିବା, ଯେନ୍ଟା କି ଆପଣଙ୍କୁ ମାତ୍ର 7500 ଟଙ୍କା ପଡ଼ବା। ବହୁତ ସୁନ୍ଦର ସୁନ୍ଦର କଲର ମାନେ ଆସିଯାଇଛେ। ଏବେ ଆଉ ଗୁଟେ ଦେଖମା, ରାମା ଗ୍ରୀନ କଲରରେ ଅଛେ ଆମର ଡାଲଖାଇ ଶାଢ଼ୀ, ସରି, ମହୁଲ ବେଟା ଶାଢ଼ୀ। ହେଲା, ଏଟା ତ ଧଡ଼ି ଟିକେ ଅଲଗା ରହବା, ତାର ଡିଜାଇନଟା ଅଲଗା ରହବା, ଆଉ ତାର କାମଟା ବି ଅଲଗା ରହବା, ଯେନ୍ଟା କି ଆପଣଙ୍କୁ ମାତ୍ର 8000 ଟଙ୍କା ପଡ଼ବା। ସେଟା ଟିକେ 8700, 8500 ଥିଲା, ଏଟା ଟିକେ ରେଟଟା କମ୍ ଅଛେ। ସେଇ ମହୁଲ ବେଟା ଶାଢ଼ୀ ଏଟା ବି ଆମର ପୁରା ମସ୍ତ କଲରରେ, ବାଇଗଣୀ କଲର ଟାଇପରେ ତାର ବର୍ଡରଟା ଅଛେ, ପୁରା ନୂଆ ଟାଇପର କଲରଟା ବର୍ଡରଟା ଦେଇଛେ। ଦେଖୁନ୍ କେନ୍ତା ଲାଗୁଛେ, କେତେ ସୁନ୍ଦର, କେତେ ବଢ଼ିଆ ଲାଗବା ଶାଢ଼ୀଟା। ପୁରା ଖୁଲିକିନା ଦେଖୁଛେଁ ଏଟା ଶାଢ଼ୀ ବି, ଆପଣ ଜାନି ପାରବେ। ଶାଢ଼ୀଟା ଖୁଲିକିନା ଦେଖାଲେ ହିଁ ତାର ୟୁନିକ୍, ତାର ପ୍ୟାଟର୍ନଟା ଜାନି ପାରବେ। ମହୁଲ ବେଟା ଶାଢ଼ୀ ଦେଖୁନ୍ କେତେ ସୁନ୍ଦର କାମ ହେଇଛେ, ଯେନ୍ଟା କି 8000 ଟଙ୍କା ଏଟା ଆପଣଙ୍କୁ ପଡ଼ବା। ତାର ବର୍ଡରଟା ବି ପୁରା ନୂଆ ଦେଇଛେ, ଆଉ ତାର ଧଡ଼ି ବି ନୂଆ ଦେଇଛେ। ଦେଖୁନ୍, ବହୁତ ସୁନ୍ଦର, ବହୁତ ବଢ଼ିଆ କଲର ସାଙ୍ଗେ ଆସିଯାଇଛେ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ପୁରା ନୂଆ ନୂଆ କାମ ସାଙ୍ଗେ ଆସିଯିବା। ଆଞ୍ଚଲଟା ବି ତାର ଜବରଦସ୍ତ ଦେବା, ଆଉ ତାର ଡିଜାଇନ ବି ବଢ଼ିଆ ସୁନ୍ଦର କାମ ସାଙ୍ଗେ ଦେବା। ଦେଖୁନ୍, ବଢ଼ିଆ ୟୁନିକ୍ ଲାଗବା, ଯେନ୍ଟା କି ଆପଣଙ୍କୁ ଫାଇନାଲ 8000 ଟଙ୍କା ହିଁ ପଡ଼ିଯିବା। ହେନ୍ତା ଆଉ ଗୁଟେ ବଢ଼ିଆ ସୁନ୍ଦର କଲର ଡିଜାଇନଟେ ଆସିଯାଇଛେ। ଦେଖୁନ୍, ବି ଆପଣଙ୍କୁ ବଢ଼ିଆ ଲାଗବା ଶାଢ଼ୀଟା। ଦେଖୁନ୍ କେନ୍ତା ଲାଗୁଛେ, ନବକୋଠିର ପୁରା ନୂଆ ଭର୍ଜନ ଉପରେ ଡିଜାଇନଟା ବନିଛେ। ଦେଖୁନ୍, ବଢ଼ିଆ ସୁନ୍ଦର ଲାଗବା, ପୁରା ନୂଆ ଟାଇପର କଲର ଅଛେ, ଡିଜାଇନ ବି ତାର ଜବରଦସ୍ତ ଅଛେ, ବଢ଼ିଆ ସୁନ୍ଦର ୟୁନିକ୍ ପ୍ୟାଟର୍ନରେ। ଆପଣମାନେ ଏ ଶାଢ଼ୀର ମେନସନ କରାନି ଯେ, ତ ଆପଣମାନେ ଯଦି ଶାଢ଼ୀର ଦାମ ଜାନବାକେ ବୋଲୁଛନ୍, ଆମର ହ୍ୱାଟ୍ସଆପକେ ଆପଣ ଫଟୋ ସ୍କ୍ରିନଶଟ ଦେବେ, ଆଉ ଆମେ ଆପଣଙ୍କୁ ରେଟଟା ବତେଇ ଦେମୁ। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ଜବରଦସ୍ତ ଲାଗବା ପୁରା, ବହୁତ ସୁନ୍ଦର କଲରଟେ ହେ। କାମ ବି ତାର ବଢ଼ିଆ ରହବା, ଡିଜାଇନ ବି ବଢ଼ିଆ ରହବା, ଆଉ ତାର କଲର ବି ବଢ଼ିଆ ରହବା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ପୁରା ବହୁତ ସୁନ୍ଦର କଲରଟେ ହେଲା, ୟୁନିକ୍ ପ୍ୟାଟର୍ନ ସାଙ୍ଗେ ପୁରା ଅଛେ। ଆଞ୍ଚଲ ବି ଦେଖବାରେ ଗୁଟେ ହେଇଛେ ପୁରା, ପିନ୍ଧିଲେ ଶାଢ଼ୀଟା ବହୁତ ବଢ଼ିଆ ଲାଗବା ଶାଢ଼ୀଟା। ଏବେ ଆଉ ଗୁଟେ ଦେଖମା, ବହୁତ ସୁନ୍ଦର କଲରଟେ ଏଇଟା ବି, ଯେନ୍ଟା କି ପାଟ ସାଙ୍ଗେ ସମାନ ଲେଖା ଲାଗବା ଶାଢ଼ୀଟା। ଦେଖୁନ୍ କେନ୍ତା କାମ ହେଇଛେ ଯେ, ତାର ଧଡ଼ି ପୁରା ନୂଆ ଟାଇପର ଧଡ଼ି ଦେଇଛେ। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା, ଯେନ୍ଟା କି ଆପଣଙ୍କୁ ମାତ୍ର 7500 ଟଙ୍କାରେ ମିଲିଯିବା ଶାଢ଼ୀଟା। ଦେଖୁନ୍, ବହୁତ ସୁନ୍ଦର ଲାଗବା, ପୁରା ପାଟର ଲୁକ୍ ପଲେଇ ଆଇବା। ଯେ ଦେଖିଲେ ପାଟଟେ ବୋଲବେ, ବାକି ଶାଢ଼ୀଟା ସମ୍ବଲପୁରୀ ଏ। ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଶାଢ଼ୀଟା। ତାର ଆଞ୍ଚଲଟା ବି ଦେଖୁନ୍, ତାର ବଡିଟା ବି ଦେଖୁନ୍, ଆଉ ତାର ଧଡ଼ି ବି ଦେଖୁନ୍, କେନ୍ତା ଧଡ଼ିଟେ ଦେଇଛେ ଯେ, ହେଲା। ଷ୍ଟାର ଧଡ଼ି ସାଙ୍ଗେ ଆମର ପୁରା ୟୁନିକ୍ ସାଙ୍ଗେ କାମ ଦେଇଛେ, ପୁରା ମସ୍ତ ଦେଇଛେ। ଖୁଲିକିନା ଦେଖମା, ଆପଣ ଅରିଜିନାଲ ଦେଖବା ବେଲେ ତାର ସାଇନିଂ ଦେଖିଲେ ପୁରା ପାଟଟେ କେଁ ବୋଲିକିରି କହେବେ, ବାକି ଇଟା ପାଟ ନୁହେଁ, ସେ ଆମର ସମ୍ବଲପୁରୀ ଶାଢ଼ୀ ଏ, ଯେନ୍ଟା କି ଆମର ପିଓର କଟନ ଉପରେ ହିଁ ଅଛେ। ଦେଖୁନ୍, ସୁନ୍ଦର ସୁନ୍ଦର କାମ ସାଙ୍ଗେ ଶାଢ଼ୀଟା ବନିଛେ, ବଢ଼ିଆ ୟୁନିକ୍ ପ୍ୟାଟର୍ନ ସାଙ୍ଗେ ଶାଢ଼ୀଟା ବନିଛେ। ଖୁଶ ହେଇଯିବେ ଶାଢ଼ୀଟା ପିନ୍ଧଲା ପରେ। ହେଲା, ଏଟା ଖାଲି ଆମର ବିଜୟ କୁମାର ମେହେର ହୋଲସେଲ ଦୁକାନରେ ମିଲବା ଏଇ ଶାଢ଼ୀଟା। ଆପଣ ବାହାରେ ଖୁଜଲେ ବି ନାଇଁ ମିଲେ ଏଇ ଟାଇପର ଶାଢ଼ୀଟା। ଦେଖୁନ୍ କେନ୍ତା ଲାଗୁଛେ ଶାଢ଼ୀଟା, ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗବା ଶାଢ଼ୀଟା, ପୁରା ନୂଆ ପ୍ୟାଟର୍ନରେ ଆସିଛେ, ଛୋଟ ଛୋଟ ଚିଡ଼ିଆରେ କାମ ହେଇଛେ ଡିଜାଇନଟା, ମସ୍ତ ଲାଗ୍ବା ଶାଢ଼ୀଟା, ଯେନ୍ଟା କି ଆପଣଙ୍କୁ 7500 ଟଙ୍କା ପଡ଼ବା। ହେନ୍ତା ଆଉ ଗୁଟେ ବହୁତ ସୁନ୍ଦର କଲରଟେ ଅଛେ, ଯେନ୍ଟା କି ଆପଣମାନଙ୍କୁ ଦେଖେଇ ଦଉଛେଁ, ଅରେଞ୍ଜ କଲର ଉପରେ ଅଛେ। ସେଇ ଏଟା ଦି ତିନିଟା କଲର ଅଛେ। ଏଟା ଗୁଟେ ତାର ପିଙ୍କ କଲର ଅଛେ, ଦେଖୁନ୍, ଏଟା ବି ତାର ପିଙ୍କ କଲର ଅଛେ। ସେମ୍ ପ୍ରାଇସରେ କଲର ଡିଫରେନ୍ସ ଆସିଯିବା। ଦେଖୁନ୍, ପିଙ୍କ କଲରରେ ଅଛେ, ଏଟା ବି ସେମ୍ ପ୍ରାଇସରେ ଆସବା, ଧଡ଼ି ସେମ୍ ଆସବା, କଲର ଚେଞ୍ଜ ହେବା, ଡିଜାଇନ ସେମ୍ ଆସବା, ଆଁଚଲ ବି ସେଇ ସେମ୍ ଆଁଚଲଟା ଆସବା। ପିଙ୍କ କଲରରେ, ବେବି ପିଙ୍କ କଲରରେ ଅଛେ। ଏଟା ବି ବହୁତ ସୁନ୍ଦର, ବହୁତ ବଢ଼ିଆ ଲାଗ୍ବା ଡିଜାଇନଟା। ଦେଖୁନ୍, କେନ୍ତା କାମ ହେଇଛେ ଦେଖୁନ୍। ଆପଣଙ୍କୁ ଯଦି ଦୁଇ ତିନିଟା ବି ନେବାର ଅଛେ ବେଲେ ମିଲିଯିବା ଆପଣଙ୍କୁ ଶାଢ଼ୀଟା। ଓନ୍ଲି ସେ 7500 ଟଙ୍କାରେ ମିଲିଯିବା ଆପଣଙ୍କୁ ଶାଢ଼ୀଟା। ଦେଖୁନ୍, କେନ୍ତା ଲାଗୁଛେ ଦେଖୁନ୍। ବହୁତ ସୁନ୍ଦର, ବହୁତ ବଢ଼ିଆ କାମ ସାଙ୍ଗେ ଆସିଯିବା ଶାଢ଼ୀଟା। ସିଙ୍ଗଲ ବର୍ଡରରେ ଆଇବା, ବାରିକି କାମ ସାଙ୍ଗେ ଆସିଯିବା ଶାଢ଼ୀଟା। ପୁରା ନୂଆ ନୂଆ ଲାଗ୍ବା ଶାଢ଼ୀ ଯେତେବେଲେ ପିନ୍ଧମା ବେଲେ। ବ୍ଲୁ କଲର ବ୍ଲାଉଜ ପିସ୍ ସାଙ୍ଗେ ବ୍ଲୁ କଲର ତା ବଡିଟା ଆସିଯିବା।